ଧୀରେ ଧୀରେ। ବାବୁରେ। ହଁ, ହଁ। ବରଷକେ ବରଷ ଟିକେ ନୂଆ ନୂଆ କରି ଯିବାକେ ପଡବା। ଆଚ୍ଛା, ଆଚ୍ଛା। କେନ୍ତା ବତରେ ଯିମା? କେନ୍ତା ବତରେ? ଏମି ତ ଭକ୍ତର ଜନ, ହେମି ଭକ୍ତର ଧନ, ହେମି ଭକ୍ତର ଜୀବନ। ବାବୁରେ, ଆରେ ଭକତ ମୋର ପିତା, ଭକତ ମୋର ମାତା। ଆଚ୍ଛା। ଏଇ ଭକତ ମୋର ପିତା ରେ ଭକତ ମୋର ମାତା। ମୁଇଁ ତ ଭକ୍ତ ପାଇଁ ରେ ଜନମ। ଏମି ଭକ୍ତର ଧନ, ଏମି ଭକ୍ତର ମନ, ଭକ୍ତର ଜୀବନ। ଆଚ୍ଛା। ଏମି ତ ଭକ୍ତର ଧନ, ଏମି ଭକ୍ତର ମନ, ଭକ୍ତର ଜୀବନ। କାଣା ହେଇଥିଲା ସଖା? କାଁ ହେଇଛେ? ଆରେ ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦକୁ ସେ ମାରିବି ବୋଲି ଭାବିଲା। ଆଚ୍ଛା। ହିରଣ୍ୟାକ୍ଷ ମାରିବି ବୋଲି ଭାବିଲା। ଏମିତ ତୈଳ ରୂପ ହୋଇ ସେ ଭାଣ୍ଡେ ପଶିଲେ ଯେ ଭକ୍ତ ମୋର ଖେଳୁଥିଲା। ଆଚ୍ଛା। ବାବୁରେ, ଯେତେବେଳକେ ସେ ହିରଣ୍ୟାକ୍ଷ, ହିରଣ୍ୟାକ୍ଷ ହଉଛେ ଶିବ ଭକ୍ତ ଏବଂ ତାଙ୍କର ପୁତ୍ର ପ୍ରହ୍ଲାଦ ବିଷ୍ଣୁ ଭକ୍ତ। ବାବୁରେ, ତେଣୁକରି ସେଇ ହିରଣ୍ୟାକ୍ଷ କାଏଁ ହେଲା ଯେ ତୁଇ ଶିବ ଖାଲି ବିଷ୍ଣୁ ଭଜୁଛୁ? ଆଚ୍ଛା। ଶିବ ଭଜ ଭଜିକରି ଯେତେବେଳକେ ହଁ, ହଁ। ତାହାକେ ଖଣ୍ଡାରେ ବି ମାରିଦେଲେ, ଆଚ୍ଛା। ନି ମଲା। ହଁ, ହଁ। ଜୁଏରେ ଆଙ୍କି ଦେଲେ ବି ନି ମଲା। ନି ମଲା। ପାନିରେ ବୁଡ଼େଇ କରି ମାରଲେ ବି ନି ମରଲା। ନି ମଲା। ପିଟି ପିଟି କରି ମାରଲେ ବି ନି ମରଲା। ନି ମଲା। ଯେତେବେଳକେ କେନ୍ତା କଲେ? କେନ୍ତା କଲେ? କଢ଼ାଇଟେ ବସେଇ ଦେଲେ ଆର୍ ତେଲ ଡବଡବା ତେଲେ ଫୁଟେଇ କରି ପକଡ଼ି ବନାଲା ଟକର ଛାନି ଦେଲେ ବର। ଯାହା ଖୁଚୁରାଟା ମତେ ଦେଲ କେନ୍ତା ଦାଦା, ଜୁହାର। ବାବୁରେ, ହଁ, ହଁ। ସଖା, ବୁଝି ପାରିଲ କି ନି? ହଁ, ହଁ। ଯେନ୍ଟା କି ଆମର ଟାର୍ଗେଟ ପାର୍ଟିର ହଁ, ହଁ। ସଦା ସର୍ବଦା ସେଣ୍ଟରରେ ଦାଦା ଜୁଗସନ୍। ଆଚ୍ଛା, ଆଚ୍ଛା। ହଁ, ହଁ। ସେ ଦାଦା ଆସିକି କିଛି ଭାରତ ମନ୍ଦିର ଅର୍ପଣ କରିଛନ୍ତି। ଆଚ୍ଛା। ତାଙ୍କୁ ରାଧାକୃଷ୍ଣ ଗୋଟିଏ ପରମାୟୁ ଦିଅନ୍ତୁ ଆନନ୍ଦ ଦେବା। ହରି ବୋଲ। ସେ ଦାଦା ହଉଛେ କୋନ୍ଦାଗାଡ଼ର। ହଁ, ହଁ। ତାଙ୍କୁ ରାଧାକୃଷ୍ଣ ସଦା ସର୍ବଦା ସୁଖମୟ ରଖିଥାନ୍ତୁ ଆନନ୍ଦ ଦେବା। ହରି ବୋଲ। ତାକର ଦୁକାନକେ ସବୁବେଲେ ଏନ୍ତା ଖୁଚୁରା ପଇସା ଆସୁ, ଲମଟା ନି ଆସୁ, ଆନନ୍ଦ କୁମାର। ହରି ବୋଲ। ବାବୁରେ, ସଖା, ହଁ, ହଁ। ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦକୁ ସେ ମାରିବି ବୋଲି ଭାବିଲା। ତପ୍ତ ତୈଳ ଭାଣ୍ଡରେ ଯେତେବେଳକେ ସେଇ କଢ଼େଇରେ ମାରବାର୍ ଲାଗି ପ୍ରହ୍ଲାଦକେ, ଆଚ୍ଛା। ଜୁଏ ଆଡ଼େ ଡଗ ଡଗ, ଜୁଏ ଆଡ଼େ ଦଙ୍ଗ ଦଙ୍ଗାତେ ଜଲୁଥାଏ ଆର୍ କଢ଼େଇ ବସେଇ ଦେଇକିରି ତେଲ ଛାଡ଼ି ଦେଇଛନ୍। ଆର୍ ସେ ତେଲେ ପ୍ରହ୍ଲାଦକେ ଛାଡ଼ିଦେଲେ। ଯେ ଭଗବାନ କେନ୍ତା କଲେ? କେନ୍ତା କଲେ? ତୈଳ ରୂପ ହେଇକିରି ସେ ତେଲରେ ପହଁରି ଗଲେ। ଆଚ୍ଛା, ଆଚ୍ଛା। ଯେ ପ୍ରହ୍ଲାଦ ମୋର ଭକ୍ତ ଖେଲୁଥିଲା। ଆହା। ଭକ୍ତ ଭାଇ ଭଗବାନ ହେତକି କରସନ୍। ବେଶ, ବେଶ। ବାବୁରେ, ଆହା। ଆରେ ତପ୍ତ ତୈଳ ଭାଣ୍ଡେ ପ୍ରହ୍ଲାଦକୁ ସେ ମାରିବି ବୋଲି ଭାବିଲା, ହିରଣ୍ୟାକ୍ଷ ମାରିବି ବୋଲି ଭାବିଲା। ଏମିତ ତୈଳ ରୂପ ହୋଇ ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ଏମିତ ତୈଳ ରୂପ ହୋଇ ସେ ଭାଣ୍ଡେ ପଶିଲି ଯେ ଭକ୍ତ ମୋର ଖେଳୁଥିଲା। ଭକ୍ତ ପାଇଁ ଜାଣ ନା ନାନା ରୂପେ ଜନ୍ମ। ଭକ୍ତ ପାଇଁ ଜାଣ ମୁଇଁ ନାନା ରୂପେ ଜନ୍ମ, ମୁଇଁ ନାନା ରୂପେ ଜନ୍ମ। ବାବୁରେ, ଆହା। ସେ ଭକ୍ତ ପାଇଁ ମୁଇଁ ନାନା ରୂପେ ଜନ୍ମ। ଆଚ୍ଛା, ଆଚ୍ଛା। ଆରେ ଜନ୍ମିଛି ଘାଇ ଜନ୍ମ ନା, ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଜନ, ମୁଇଁ ଭକ୍ତର ଜୀବନ। ମୁଇଁ ତ ଭକ୍ତର ଜନ, ମୁଇଁ ଭକ୍ତର ମନ, ମୁଇଁ ଭକ୍ତର ଜୀବନ। ଆର୍ ଗୁଟେ କଥା ସଖା। କାଁ ହେଇଛେ? ଆରେ ଭାରତ ଯୁଦ୍ଧରେ ଭାରତୀୟ ପକ୍ଷୀ ବଜାୟ ରକ୍ଷା କର ଚକ୍ରଧର, ବଜାୟ ରକ୍ଷା କର ଚକ୍ରଧର। ଏମିତ ଘଣ୍ଟ ଘୁରାଇନ ତାକୁ ରକ୍ଷା କଲି ଯେ ଭକ୍ତ ମୋର ଖେଲୁଥିଲା। ଭାରତ ଯୁଦ୍ଧରେ ଭାରତୀୟ ପକ୍ଷୀ ବଜାୟ ରକ୍ଷା କର ଚକାଡୋଲା। ଇ ଭଜନ ରକ୍ଷା କର ଚକା ଡୋଲା। ଏମିତ ଛତ୍ରକୁ ରାଗିନ, ତାକୁ ରକ୍ଷା କଲି ଯେ ଭକ୍ତ ମୋର ଖେଲୁଥିଲା। ବିପିନ ସେ ପାଦେ ପଶଇ ଶରଣ। ବିପିନ ସେ ପାଦରେ ପଶଇ ଶରଣ, ପଶଇ ଶରଣ। ମୁଇଁ ତ ଭକ୍ତ ପାଇମି ଜନମ, ଏ ମୁଇଁ ଭକ୍ତର ମନ, ମୁଇଁ ଭକ୍ତର ମନ, ମୁଇଁ ଭକ୍ତର ଜୀବନ। ଏ ମୁଇଁ ତ ଭକ୍ତର ମନ, ମୁଇଁ ଭକ୍ତର ଧନ, ମୁଇଁ ଭକ୍ତର ଜୀବନ। ସଖା, ଇଟା ହଉଛେ କଲିଯୁଗ। ସତ୍ କହେଲେ ସତିଆନାଶ ଆର୍ ଅସତ୍ କଥା କହିବ ବୋଇଲେ ବୈକୁଣ୍ଠ ବାସ। ବାବୁରେ, ତେଣୁକରି ମର୍ତ୍ତ୍ୟମଣ୍ଡଳେ ଜନ୍ମ ହୋଇ ଦେବତା ହେଲେ ବି ମରେଇବାଲା। ଇଟା ହଉଛେ ମର୍ତ୍ତ୍ୟମଣ୍ଡଳ। ହଁ, ହଁ। ଇନେ ଦେବତା ଜନ୍ମ ହେଲେ ବି ମରବା। କେନ୍ତା ପିଲା? ଆରେ ଆଜ୍ ଇ ଦୁର୍ଗା ପୂଜା କରୁଛୁ ବୋଇଲେ କାଲକେ ବିସର୍ଜନ କରିଦେମା। ସତ୍ କି ମିଛ୍? ବାବୁରେ, ଯଦି ଗଣେଶ ପୂଜା କରୁଛୁ, ଗଣେଶ ମୂର୍ତ୍ତି ଯଦି ବସେଇକରି ପୂଜା କନା, ବ୍ରାହ୍ମଣ ଆସିକି ଜୀବନ ନାଶ ମନ୍ତ୍ର ଦେଇଦେବା, ହଁ, ହଁ। ତାହାକେ ଆରକ ଦିନେ ବିସର୍ଜନ କରିଦେମା। ହାମା ହେଇକରି ପକାଇଦେମା। ବୋଇଲେ ଦେବତା ମଲା କି ନି ମଲା? ବାଧ୍ୟ ମଲା। ତେଣୁକରି କବି ଶାସ୍ତ୍ର ପ୍ରମାଣ ଦେଇଛନ୍। କାଁ ବୋଇଲେ? ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ଏ ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ବାବୁରେ, ସଖା, ଆରେ ଯାହା ବି କରୁଛୁ ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ, ତୋର ଲାଗି କରୁଛୁ। ତୁଇ ଯାହା ବି କରୁଛୁ ତ ତୋର ଲାଗି କରୁଛୁ। ଦୋଷ ନାଇଁ ଦେବୁ ଆର୍ କାହାକେ, ଦୋଷ ନାଇଁ ଦେବୁ ଆର୍ କାହାକେ ରେ, ଦିନେ ଦେଖିବେ ଲୁକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ରେ ଦିନେ ଦେଖିବେ ଲୁକେ। ବାବୁରେ, ହଁ, ହଁ। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ଆଚ୍ଛା। ତୁଇ ଯାହା କରୁଛୁ ଲୋକ୍ ଦେଖିବେ। ହଁ, ହଁ। କେତେବେଲେକେ ଦେଖିବେ? କେତେବେଲେ? ଯେତେବେଲେ ଏଇ ପିଣ୍ଡରୁ ପ୍ରାଣ ଛାଡ଼ିକିରି ପଳେଇ ଆସି, ହଁ, ହଁ। ସେତ୍କି ବେଲକେ ଯେତେ ଦେଖିବେ ଯେ, ଆଚ୍ଛା, ଆଚ୍ଛା। ବିଚରା ଭଲ୍ ଲୋକଟେ ଥିଲା ବୋ, ମରିଗଲା, ଆହା। ହଁ, ହଁ। କେଡ଼େ ଦୁଃଖର କଥା ସେ। ବେଶ, ବେଶ। ଇଟା ତୋର ଗୁଣ ଗାଏବେ। ହଁ, ହଁ। ଆର୍ ଯଦି କୁକର୍ମ କରିଥିବୁ ତୁ ଯଦି, ଆଚ୍ଛା, ଆଚ୍ଛା। ଠିକ୍ ହେଲା ବୋ, ପୁଅ ମଲା ଯେ ଦେବେନ୍। ହଁ, ହଁ। ଶଲା ବଡ଼ା ଲେଟ୍‌ରେ ଉଠ୍ସି ବଲବେ। ହଁ, ହଁ। ବାବୁରେ, ତେଣୁକରି ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୁକେ। ଆଚ୍ଛା, ଆଚ୍ଛା। ବାବୁରେ, ଛବିଳ ମଧୁ ବର୍ଣ୍ଣବୋଧର କବି ପ୍ରମାଣ ଦେଲେ। କାଁ ବୋଇଲେ? ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ହଁ, ହଁ। ଜଗତର କର୍ତ୍ତା ପରମେଶ୍ୱର ଦେଖୁଛନ୍ତି ତତକ୍ଷଣେ। ତୁଇ ଯାହା କରୁଛୁ, ହଁ, ହଁ। ଯାହା କରବାର୍ ଲାଗି ଯାଉଛୁ, ଆଚ୍ଛା, ଆଚ୍ଛା। ଯାହା କରବାର୍ ଲାଗି ଚେଷ୍ଟା ବି କରୁଛୁ, ହଁ। ସବୁ ଦେଖୁଛେ ଉପରବାଲା। ଆଚ୍ଛା, ଆଚ୍ଛା। ଦିନଟେ କାଣା ହେଇଛେ? କାଁ ହେଇଛେ? ଏନ୍ତା ଲୁକି କରି ଭଗବାନ ଭଇଲା ଲୋକ କାମଟେ କରିଥିଲେ ଯେ, ଭଗବାନକେ ଜଣେ ମାରି ଦେଇଥିଲେ। ଭଗବାନ ଭଳିଆ ଲୋକ ଫେର ଲୁକିକରି କାମ କରିଥିଲା, ଆର୍ ଫେର ଭଗବାନକେ ଫେର ଜଣେ ମାରି ଦେଇଛେ। ତୁଇ ଭାବ କେନ୍ତା ସେ ଭଗବାନ ଯେ। ବାଃ ହୋ। ବାବୁରେ। ହଁ। ଆରେ ଲୁକି ଲୁକି କରି ମାରିଥିଲେ ରାମ। ଆର୍ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଓହୋ। ଆରେ ସେତୁ ଲାଗି ବଲି ସୁମନ୍ତ ଶବର। ଆର୍ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ଆଚ୍ଛା। ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ହଁ, ହଁ। କିଷ୍କିନ୍ଧାର ବାଲି ରାଜାକେ, ହଁ। ରାମଚନ୍ଦ୍ର ଲିମ୍ବ ଗଛ ବାହାଡ଼ ତଲେ ଲୁକି କରି, ବାସ୍, ବାସ୍। ମାରିଥିବେ। ହଁ, ହଁ। କାଁ ହେଲା ମାରିଥିଲେ ଲୁକି କରି? କାଁ ହେଲା ଯେ? ଆରେ ବାଲିଆ ରାମଚନ୍ଦ୍ରଙ୍କର କିଛି ତ ଶତ୍ରୁତା ନାଇଁ ଥାଇ। ରାମଚନ୍ଦ୍ର ଖୁଲମ ଖୁଲା ମାରି ପାରବେ କେଁ? ତୋର ମୋର ଦୁହି ଲୋକ ମାର ଲାଗିଛୁ ବୋଲେ ଦୁହି ଲୋକ ମୁହାଁମୁହିଁ ହେଇ ପାରମା। ବାସ୍, ବାସ୍। ତୋର ସାଙ୍ଗେ ମୋର ମାଡ଼ ଧର କିଛି ନି ଲାଗବାର, ହରି ତତେ ପିଟବାର ଲାଗି ମତେ ଡଖାବା ଯେ ତୁଇ ମୋର୍ ମୁହଁ ସାମନାକେ ଆଇବୁ କେଁ? ନାଇଁ ଆସେ। କିଏ ଆସବା? ନାଇଁ ଆସେ। ତ ରାମଚନ୍ଦ୍ର ବାଲିର୍ ସାଙ୍ଗେ ତ ଶତ୍ରୁତା ନାଇନ। ହଁ, ହଁ। ରାମଚନ୍ଦ୍ର କେନ୍ତା କରି ବାଲିର୍ ସାମନାକେ ଯିବେ? ନାଇଁ ଯାଅ। ତେଣୁକରି ରାମଚନ୍ଦ୍ର ଗୋଟେ ଲିମ୍ବ ଗଛ ଉହାଡ଼ ତଲେ ଥାଇ କରି, ହଁ, ବାଲିକେ ନିଧନ କରି ମାରିଥିଲେ। ଆଚ୍ଛା, ଆଚ୍ଛା। ଯେ ବାଲି ଅଭିଶାପ ଦେଲା ଲିମ୍ବ ବୃକ୍ଷକେ। ହଁ, ହଁ। ରେ ଲିମ୍ବ ବୃକ୍ଷ, ତୁଇ ଛୋଟ୍ଟେ ଥିଲୁ, ତୋତେ ମୁଇଁ ବଡ଼ କନି। ଆଚ୍ଛା। ଆର୍ ଆଜି ତୁଇ ରାମଚନ୍ଦ୍ର ତୋର ଗଛ ତଲେ ଥାଇକରି ମତେ ମାରଲେ ଯେ କହି ନି ପାରଲୁ। ବେଶ, ବେଶ। ଯା, ତୋତେ ମୁଇଁ ଅଭିଶାପ ଦଉଛେଁ। ହଁ, ହଁ। ଆଜି ଦିନୁ ତୁଇ ପିତା ହେଇଯା ବୋଇଲି। ହଁ। ସେଥିଲାଗି ଲିମ୍ବ ଗଛ ପିତା କରସି ରେ ପିଲା। ହଁ, ହଁ, ହଁ। ବୁଝଲୁ ତ? ହଏ। ବାଲିର ଅଭିଶାପ ବଳରେ। ଆଚ୍ଛା, ଆଚ୍ଛା। ହେଲେ ଲିମ୍ବ ବୃକ୍ଷ କହେଲା ରାମଚନ୍ଦ୍ରକେ, ପ୍ରଭୁ, ହଏ। ମତେ ତ ବାଲି ଅଭିଶାପ ଦେଲା, ମୁଇଁ କାହାର ହେଇକି ରହେମି? ବେଶ, ବେଶ। କାହାର କାଣା କେନେ ଲାଗମି, ମତେ ପିତା ହେଇଯା ବୋଇଲା, ଆଚ୍ଛା। ମୁଇଁ କେନେ ଲାଗମି ଏଥିରେ ବୋଇଲଛେ। ହଁ, ହଁ। ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ। କାଁ ବୋଲି? ରେ ଲିମ୍ବ ବୃକ୍ଷ, ହଁ, ହଁ। ମୁଇଁ କଲି ଯୁଗରେ ଦାରୁ ବ୍ରହ୍ମ ରୂପରେ ଆଚ୍ଛା, ଆଚ୍ଛା। ବଡ଼ ଦେଉଲରେ ବସଲା ବେଲକେ, ହଁ, ହଁ। ସେଇ ଦାରୁ ବ୍ରହ୍ମ ମୂର୍ତ୍ତି ତୋରି ଲିମ୍ବ ଗଛରେ ତିଆରି ହେବା। ଆଚ୍ଛା, ଆଚ୍ଛା। ଆର୍ ସେତ୍କି ବେଲକେ ତୁଇ ପୂଜା ପାଇବୁ, କାଁ ଚିନ୍ତା କରୁଛୁ ବୋଇଲି। ବେଶ, ବେଶ। ବାବୁରେ, ହଁ, ହଁ। ସେଥି ଲାଗି ବୋଲିକରି, ହଏ। ଆରେ ଲୁକି ଲୁକି କରି ମାରିଥିଲେ ରାମ, ଆରେ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ବାବୁରେ, ଆରେ ସେଥି ଲାଗି ବୋଲି ସୁମନ୍ତ ଶବର, ଆରେ ମାଇଲା କଲା କାହ୍ନୁକେ ରେ ବାବୁ, ମାଇଲା କଲା କାହ୍ନୁକେ। ବେଶ, ବେଶ। ସେ କଲା କାହ୍ନୁକେ ସୁମନ୍ତ ଶବର କେନ୍ତା କରି ମାଇଲା? କେନ୍ତା କରି ମାଇଲା? ଆରେ ଦ୍ୱାପର ଯୁଗ ଯେତେବେଳେ କୃଷ୍ଣ ତାଙ୍କର ଯଦୁବଂଶ ନିପାତ କରିକି ଶିଆଲି ଲଟାରେ ଦୁଲୁ ଦୁଲୁଥିଲେ। ଆଚ୍ଛା, ଆଚ୍ଛା। ବାଲିର ପୁଅ ଅଙ୍ଗଦ ମନେ ଚିନ୍ତା କଲା, କାଁ ବୋଲି? ତୁମେ ତ ଭଗବାନଟେ ହେଇକିରି ମୋର୍ ବୁଆକେ ମାରିଦେଲ ଯେ ମୁଇଁ କିଛି ନି କରିପାରେ ତମକୁ। ହଁ, ହଁ। ଯଦି ମୋର୍ ଭଳିଆ ସାଧାରଣ ଲୋକଟେ ହେଇଥିତ ବୋଇଲେ ପ୍ରଭୁ, ହଁ, ହଁ। ମୁଇଁ ହେଇତେ ତୁମର ମୁଡୁ ଦି ଫାଲ ହେଇଯାତା ନ, କେତେ ଫାଲ? କିଏ ଭାବୁଥାଏ? ଏଟା ଅଙ୍ଗଦ ପରେ। ଅଙ୍ଗଦ ତାର ମନ ଭିତରେ ଭାବୁଥାଏ, ବାଲିର ପୁଅ ଅଙ୍ଗଦ। ହଁ, ହଁ। ତାର ମନ ଭିତରେ ନିଆଁଟା ଜଲୁଥାଏ। ଆଚ୍ଛା, ଆଚ୍ଛା। କାଁ ରେ ରାମ, ତୁଇ ଭଗବାନ ହେଇଗଲୁ। ଏନ୍ତା ବୋଲିକି ତାର ମନ ଭିତରେ ନିଆଁଟା ଭାବୁଥାଏ। ବାସ୍, ବାସ୍। ରାମଚନ୍ଦ୍ର ତ ଅନ୍ତର୍ଯ୍ୟାମୀ ପୁରୁଷ। ରାମଚନ୍ଦ୍ର କହିଲେ, ଏ ବାବୁରେ ଅଙ୍ଗଦ, ହଁ। ତୋର ମନ ଭିତରେ ଯେନ୍ ନିଆଁଟା ଜଲୁଛେ, ଆଚ୍ଛା, ଆଚ୍ଛା। ଇ ନିଆଁଟା ଦ୍ୱାପର ଯୁଗରେ ପିତୃଋଣ ସୁଝିବୁ ବୋଇଲି। ବେଶ, ବେଶ। କେତେବେଲେ ସୁଝିବୁ? କେତେବେଲେ? ମୋର ଯଦୁବଂଶ ଯେତେବେଲେ ନିପାତ କରିକି ଯାଇକିରି ମୁଇଁ ଶିଆଲି ଲଟାରେ ଦୁଲୁ ଦୁଲୁଥିମି, ଆହା। ସେଇ ସମୟରେ ତୁଇ ସୁମନ୍ତ ଶବର ଅନ୍ୟ ଜନ୍ମ ହେବୁ ଜାରା ଶବର ରୂପରେ। ଆହା। ଆର୍ ମତେ ଶର ବିଦ୍ଧରେ ମାରିବୁ ବୋଇଲେ। ବାବୁରେ, ଦେଇଥିଲେ ପାଇ ବୁନିଥିଲେ ଦାଇ, ଦେଇଥିଲେ ପାଇ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେତୁ କର ସେ ଦ୍ରୁପଦୀକେ, ହେତୁ କର ସେ ଦ୍ରୁପଦୀକେ ରେ ଦିନେ ଦେଖିବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖିବେ ଲୋକେ। ବାବୁରେ, ସଖା, ଆର୍ କାଣା ହେଇଥିଲା? କାଁ ହେଇଛେ? ତୋର ନିଜକେ ନିଜ୍ ଗର୍ବ ନି କରି ନେବୁ। ବାସ୍, ବାସ୍। ହେ ଗର୍ବରେ ବି ଖରାପ ହେଇଯିବୁ। ହଏ। କିଏ ଗର୍ବ କରିଥିଲା? କିଏ ଗର୍ବ କରିଥିଲା? ଆରେ ଯୌବନର ଗର୍ବେ ଗାନ୍ଧାରୀ ମାଏଲା, ଆରେ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ଆଚ୍ଛା, ଆଚ୍ଛା। ଆରେ ସେଥୁ ଲାଗି ବୋଲି ତାର 100 ପିଲା, ଆର୍ ମଲେ ସେ ମହାଭାରତରେ ବାବୁ, ମଲେ ସେ ମହାଭାରତେ। ଆଚ୍ଛା। ବାବୁରେ, ହଁ, ହଁ। କଇଁଛ ମାନେ କେଛୁ? ଗାନ୍ଧାରୀ କାଣା କରିଥିଲା? କାଁ କରିଥିଲା? ତାର ଯୌବନ ରୂପ ମାନେ 16-17 ବର୍ଷରେ ଗାନ୍ଧାରୀ ଯାଇକରି କଇଁଛ ମାନେ କେଛୁ, କେଛୁ 100ଟା ଅଣ୍ଡା ଦେଇଥିଲା। ସେ 100ଟା ଅଣ୍ଡାକେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଆନି ଆନି କରି ଆଚ୍ଛା, ଆଚ୍ଛା। ସେ ବିଦ୍ରେ ବିଦ୍ରେ କରି ମାରି ଦେଇଥିଲା। ହଁ। କିଏ ମାରି ଦେଇଥିଲା? କିଏ ମାରିଥିଲା? ଗାନ୍ଧାରୀ। ଆଚ୍ଛା, ଆଚ୍ଛା। ତେଣୁକରି ସେ କେଛୁ ଅଭିଶାପ ଦେଇଥିଲା ଗାନ୍ଧାରୀକେ। ଆଚ୍ଛା, ଆଚ୍ଛା। ଆରେ ଗାନ୍ଧାରୀ, ହଁ। ତୁଇ ମୋର୍ 100ଟା ଅଣ୍ଡା ଯେନ୍ ମାରିଦେଲୁ, ହଁ, ହଁ। ଇଟା ମୁଇଁ ମୋର୍ 100ଟା ପିଲା ପାଇଥିତି। ବେଶ, ବେଶ। ତୁଇ ମୋର୍ ଆଖି ସାମନାରେ ମୋର୍ 100 ପିଲାକେ ମାରିଦେଲୁ। ହଏ। ଯା, ତୋତେ ମୁଇଁ ଅଭିଶାପ ଦଉଛେଁ। ଆଚ୍ଛା, ଆଚ୍ଛା। ତୋର୍ ଆଖି ସାମନାରେ ତୁଇ ବଞ୍ଚିଥିବୁ ଆର୍ ତୋର୍ 100 ପିଲା, ତୋର୍ କୁଳରେ 100ଟା ପିଲା ଜନ୍ମ ହେବେ, ହଁ, ଆର୍ ତୋର୍ 100 ପିଲା ତୋର୍ ଆଘନୁ ମରବେ ବୋଲିକରି। ଇ ମହାଭାରତେ ମରବେ ବଏଲା। ବାବୁରେ, ହଁ, ହଁ। ତେଣୁକରି ମହାଭାରତ ଯୁଦ୍ଧରେ ଆଚ୍ଛା, ଆଚ୍ଛା। ଗାନ୍ଧାରୀଙ୍କର 100ଟା ପିଲା କିଏ କିଏ? ସେ ଦୁର୍ଯ୍ୟୋଧନ ମାନେ 100 ଭାଇ। ହେ ମହାଭାରତ ଯୁଦ୍ଧରେ ସେଥିର୍ ଲାଗି ମରିଥିଲେ। ଆରେ ଦେଇଥିଲେ ପାଇ, ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ଦେଇଥିଲେ ପାଇ ଆର୍ ଫେର୍ ବୁନିଥିଲେ ଦାଇ ବୋଲେ କାଣା ବୋଇଲ, ମୁଇଁ ନାଇଁ ବୁଝି ପାରଲି। ଆରେ ଦେଇଥିଲେ ପାଇ, ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ବୋଲେ କିଏ ଦେଇଥିଲା ଯେ କିଏ ବୁନିଥିଲା? ଓ, କିଏ ଦେଇଥିଲା ଯେ କିଏ ବୁନିଥିଲା? ହଁ। ଏଁ? ଆମର୍ ଘରନୁ ତୋର୍ ବୁଆ ବିହନ ନେଇଥିଲା ଯେ ଖେତେ ତମର୍ ବୁନିଥିଲା। ନାଇଁ, ନାଇଁ, କିଏ ଦେଇଥିଲା ଯେ କିଏ ପାଇଥିଲା, ଆର୍ କିଏ ବୁନିଥିଲା ଯେ କିଏ ଦାଇଥିଲା ବୋଲେ। ବାବୁରେ, ହଁ, ହଁ। ଆରେ ଦେଇଥିଲେ ପାଇ, ବୁନିଥିଲେ ଦାଇ। ହଁ। ହେନ୍ତା ନୁହେଁ ସେ। ହଁ। ସଖା। ହଁ, ହଁ। ସେ ମୋର୍ କନ୍ଦାଗାଡ଼ର ଦାଦା, ଆସିକରି ଆମର୍ ଦୁକାନ କିରାଣୀ ବାଲା ଦାଦା। ବେଶ, ବେଶ। ଏଁ? ହଁ, ହଁ। କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା। ତାଙ୍କୁ ରାଧାକୃଷ୍ଣ କୋଟି ପ୍ରମାୟ ଦିଅନ୍ତୁ ଆନନ୍ଦ ଗବାର। ହରି ବୋଲ। ସଦା ସର୍ବଦା ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ ଗବାର। ହରି ବୋଲ। ବାବୁରେ, ହଁ, ହଁ। ଦେଇଥିଲେ ପାଇ, ବୁନିଥିଲେ ଦାଇ, କିଏ ଦେଇଥିଲା ୟା କିଏ ପାଇଥିଲା ବୁଝଛ? ହଁ, ହଁ। ହେନ୍ତା ନୁହେଁ ସେ ସଖା। କେନ୍ତା ସେ? ଆରେ କୃଷ୍ଣଙ୍କର ଆଠଟା ସ୍ତ୍ରୀ ଥିଲେ। ଆଠଟା ସ୍ତ୍ରୀ? ଆଠଟା ମାହେଜି କୃଷ୍ଣଙ୍କର ଥିଲେ। ନମସ୍କାର। ଆଶୀର୍ବାଦ। ବାବୁରେ, ହେଲେ କୃଷ୍ଣଙ୍କର ଅଷ୍ଟପାଟ ବଂଶୀ ବୋଲି କହେସନ୍ ତାହାକୁ। ହଁ, ହଁ। ଦ୍ୱାରିକାରେ ଯେତେବେଲେ ଥିଲା ବେଲକେ କୃଷ୍ଣ ଚିନ୍ତା କଲେ ଯେ ମୋର୍ କେନ୍ ସ୍ତ୍ରୀ ମତେ କେତେ ଭଲ ପାଉଛେ। ଆଚ୍ଛା, ଆଚ୍ଛା। ଗୁଟେ ପରୀକ୍ଷା କରମି ବୋଇଲେ, ହଁ। ଆର୍ କୃଷ୍ଣ ତାକର ଚିହ୍ନିଆ ଗୁଟକେ କାଟିଦେଲେ। ଆଚ୍ଛା, ଆଚ୍ଛା। ରକ୍ତ ଜଇ ଯେତେବେଲେ ଝରି ପଡୁଥାଏ, ହଁ, ହଁ। ସେଇ ସମୟରେ ସେ ନାରୀ, ତାର୍ ସ୍ତ୍ରୀ ମାନେ ଦେଖିକରି ଆଠଟା, ସେ ବୋଲଛେ, "ଜାଲୋ ଟିକେ ବାନ୍ଧି ଦେବୁ", ସେ ବୋଲଛେ, "ଜାଲୋ ଟିକେ ବାନ୍ଧି ଦେବୁ।" ଆଚ୍ଛା, ଆଚ୍ଛା। ହେଲେ ହୀରା, ନୀଳା, ମୋତି, ମାଣିକ୍ୟ ଶାଢ଼ୀ ମାନେ ପିନ୍ଧିଛନ୍। ଆଚ୍ଛା, ଆଚ୍ଛା। ତାଙ୍କର ସ୍ତ୍ରୀ ମାନେ କିଏ କାନି ପନ ଟିକେ ଚିରିକିରି କୃଷ୍ଣଙ୍କର ଚିହ୍ନିଆ ଗୋଟେ ବାନ୍ଧବାର୍ ଲାଗି କ୍ଷମତା ନାଇଁନ। ଓଏ! ଏଇ ସମୟରେ କାଣା ହେଲା? କାଁ ହେଇଛେ? ଦ୍ରୌପଦୀ ଏଥରକେ ଦେଖା ପାଇଲା। ହଁ, ହଁ। ହେ ପ୍ରଭୁ ଭ୍ରାତାଶ୍ରୀ, ହଁ, ହଁ। ଏଇଟା କାଁ ହେଇଛେ ବୋଲିକରି, ବାସ୍, ବାସ୍। ଯାଇକରି ସେଇ ଦ୍ରୌପଦୀ ହଁ, ହଁ। କୃଷ୍ଣଙ୍କର ଚିହ୍ନିଆ ଗୋଟେ କପଡ଼ା ଟିକେ ଚିରିକରି ତାର ଚିହ୍ନିଆ ଗୁଟୁ ବାନ୍ଧି ଦେଇଥିଲା ବୋଲି ଆଚ୍ଛା, ଆଚ୍ଛା। 100 କୋଟି ବସ୍ତ୍ର ପ୍ରଦାନ କରିଥିଲେ ଯେତେବେଲେ ବାସ୍, ବାସ୍। ଦୁଶାସନ ଉଲଗ୍ନ କଲା ବେଲକେ। ହଁ, ହଁ। ବାବୁରେ, ହେଟା ସେଟା ତୁଇ ଦେଇଥିଲେ ତ ଜଣେକେ ପାଇବୁ, ବାସ୍, ବାସ୍। ଜଣେକେ 5 ଟଙ୍କା ଦେଇଛୁ ବୋଲେ ବାଧ୍ୟ ଜଣେକନୁ 10 ଟଙ୍କା ପାଇବୁ। ଆଚ୍ଛା। ଆରେ ଦେଇଥିଲେ ପାଇ, ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେ ତୁ କର ବିପିନର ଲେଖାକେ, ହେ ତୁ କର ବିପିନର ଲେଖାକେ ରେ ଦିନେ ଦେଖବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ, ରେ ଦିନେ ଦେଖବେ ଲୋକେ। ବାବୁରେ, ହରି ହେ ଶୁକ ମୁନିକୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ଆହେ କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ, ଆହେ କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ। ଆର୍ ଶୁକ କହୁଛନ୍ତି ଶୁଣ ରାଜନ ହେ, ଏକ ଦିବସରେ ନୟନ। ନନ୍ଦର ନନ୍ଦନ ନନ୍ଦର ମନ୍ଦିରେ ନାରାୟଣ ନାରାୟଣ ହେ। ବସି ଭାବନ୍ତି ମନ ମୋହନ ଦୀନବନ୍ଧୁ ହେ। ସଖା, ଆଜି ଯମୁନା କୂଳେ କଦମ୍ବ ମୂଳରେ ମୋର୍ ମାଇଁ ଘରକେ ଦେଖଲା ପରେ ମୋର୍ ମନଟା ଠିକ୍ ନାଇଁନ। ଠିକ୍ ନାଇଁନ? ହଁ, ହଁ, ସଖା। କେନ୍ତା ଲାଗୁଛେ? କେନ୍ତା ଲାଗୁଛେ ବୋଲଛ? ହଁ, ହଁ। ଆରେ ଗୋପର ବାଲି ରାଧିକା ଗୋରି, ମୋର୍ ତ ସପନ ଆସୁଛେ ରେ। ଓହୋ! ଆରେ ଗୋପର ବାଲି ରାଧିକା ଗୋରି, ମୋର୍ ତ ସପନ ଆସୁଛେ ରେ। ଆଚ୍ଛା, ଆଚ୍ଛା। ଏ ସେ ତ ହେଲାନ ମୋର୍ ଦିବାନୀ, ଏ ତାର୍ ପଛେ ପଡ଼ି ମୁଇଁ ଗନି। ଓହୋ! ଏ ସେ ତ ହେଲାନ ମୋର୍ ଦିବାନୀ, ଏ ତାର୍ ପଛେ ପଡ଼ି ମୁଇଁ ଗନି। ଏ ମୋର୍ ତ ସପନେ। ମୋର୍ ତ ସପନେ ଆସୁଛେ ଖାଲି, ଏ ଗୋ ଗୋପର ବାଲି। ମୋର୍ ତ ସପନେ ଆସୁଛେ ଖାଲି, ଏ ଗୋ ଗୋପର ବାଲି। ଆର୍ ଗୁପର ପାଲି ମୋ ରାଧିକା ଗୁରି, ଗୁପର ପାଲି ମୋ ରାଧିକା ଗୁରି, ମୋର ତ ସପନ ସୁଚରା। ଆର୍ ଗୁପର ପାଲି ମୋ ରାଧିକା ଗୁରି, ଗୁପର ପାଲି ମୋ ରାଧିକା ଗୁରି, ମୋର ତ ସପନ ସୁଚରା। ଏ ସେ ତ ହେଲାନ ମୋର୍ ଦିବାନୀ, ଏ ତାର୍ ପଛେ ପଡ଼ି ମୁଇଁ ଗନି। ସେ ତ ହେଲାନ ମୋର୍ ଦିବାନୀ, ଏ ତାର୍ ପଛେ ପଡ଼ି ମୁଇଁ ଗନି। ମୋର୍ ତ ସପନେ, ମୋର୍ ତ ସପନ ଆସୁଛେ କାଲି, ଏ ଗୋ ଗୁପର ବାଲି। ହେ ମୋର୍ ତ ସପନ ଆସୁଛେ କାଲି, ଏ ଗୋ ଗୁପର ବାଲି, ଏ ଗୋ ରାଧା ଗୁରି। ସଖା, କେତେବେଲକେ ମୋର୍ ମାଇକେ ଭେଟ୍ସି ଜାନଛ? କେତେବେଲେ? ଠିକ୍ ଛିନା ବେଲକେ। ଛିନା ବେଲେ? କେତେବେଲକେ ଛିନା ହେସି? କେତେବେଲେ? ଆରେ ବେଲା ଖଜି ଛାନି, ଆରେ ଜୈତିସି ପାନି, ଏ ତାର୍ ମୁଲକି ହସାକେ ଦେଖି ନାଇଁ ପାରେ ରହି। ଆରେ ଚନ୍ଦର ପତନି, ଆରେ ଦେଲା କାମ ହରି, ଏ ତାର୍ ସପୁରଟାକେ ଦେଖି ନାଇଁ ପାରେ ସହି। ସେ ତ ହେଲାନ ମୋର୍ ଦିବାନୀ, ସେ ତ ହେଲାନ ମୋର୍ ଦିବାନୀ, ଏ ପାଗଳ ବଜା ହେଇ ମୁଇଁ ଗନି। ସେ ତ ହେଲାନ ମୋର୍ ଦିବାନୀ, ପାଗଳ ବଜା ମୁଇଁ ହେଇ ଗନି। ହେ ମୋର୍ ତ ସପନ, ଏ ମୋର୍ ତ ସପନ ଆସୁଛେ କାଲି, ଏ ଗୋ ଗୁପର ବାଲି। ମୋର୍ ତ ସପନ ଆସୁଛେ କାଲି, ଏ ଗୋ ଗୁପର ବାଲି, ଏ ଗୋ ଗୁପର ବାଲି। ବାବୁରେ, ମୋର ଅଜା ଆସିର୍ କିଛି 50 ଗୋଟି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଆଚ୍ଛା। ମୋର ଅଜାକେ ସବୁବେଲେ ଏନ୍ତା ନାତିର ପ୍ରତି ସ୍ନେହ ଥାଉ ଆନନ୍ଦ କୁମାର। ହରି ବୋଲ। ଆଉ ଏକବାର। ହରି ବୋଲ। ବାବୁରେ, ହଁ, ହଁ। ସଖା, ହଁ। ଏନ୍ତା ଏନ୍ତା ଘଟଣା ହେଇଛେ ସେ ଯମୁନା କୂଳେ କଦମ୍ବ ମୂଳରେ। ଆଚ୍ଛା। ମୋର ମାଇକେ ଦେଖିଲା ବେଲେ ମୋର ମନଟା ଠିକ୍ ନାଇଁ ନ। ହଁ। ତାହେଲେ ମୋର ମାଇକେ ମୁଇଁ କେନ୍ତା କଲେ ପାଇପାରିମି ସେଇ କଥା କହ। କେନ୍ତା କଲେ ବୋଲଛ? ହଁ ସଖା। ପିଲା ଗୁଟେ କାମ କଲେ ଯାଇ। କାଁ କାମ? ଆମେ ସେ ଦୂତୀ ବୁଢ଼ୀକେ ଡାକମା। ଓ, ଏତ୍କି ମଗଶିର ମାସର ଗୁରୁବାର 3 ନମ୍ବର ପାଲି ପରେ ବୁଢ଼ୀ ଗୁଟେକେ ଡାକବ, ସୀତା କାକରେ ବାଟେ ମରିଗଲେ କେନ୍ତା କରବ ହୋ? ସତେ ବୁଢ଼ୀ ବୋଲୁଛ? ଧାଙ୍ଗରି ଧୁଙ୍ଗରାଟା ଗୁଟେ ଡାକ। ହେଟା ବୁଢ଼ୀ ପିଦର ପାଇଛେ। ଓ, ବୁଢ଼ୀ ପିଦର ଆଇଛନ୍। ହଁ, ହଁ। ମୁଇଁ ସତରେ ଖକଲୋ ବୁଢ଼ୀ ବୋଲଛେଁ। ମରି ଯିବାରଟା। ଦେଖିଦେଲେ ଟକ ଟକ ହେଇଯାଉଛେ। ବାବୁରେ, ହଁ, ହଁ। ତାହେଲେ ଦୂତୀ ଘରକେ ଡାକ ଦେଲେ ଆମର କାମଟା ହେମା। ବର୍ଷା ହେବା। ତାହେଲେ ଦୂତୀ ଘରକେ ଡାକ ଦେଲେ ହଁ। ଆମର କାମଟା ସବୁ ସମାଧାନ ହେଇଯିବା। ସବୁ ସଫଳ ହେବା। ତାହେଲେ ଡାକ ଦେମା। ହଁ, ହଁ। ବାବୁରେ, ହଁ। ଧନ ମାଲିକ ଆମର ଦେଖଲା ବେଲୁ, ହେ ମୋର ସପୁର ମୁହିକାର ଦେଖଲା ବେଲୁ, ହେ ମୋର ଚକା ମୁହିକାର ଦେଖଲା ବେଲୁ, ଇ ମୋର ମନ ସୀତନା ବନାରେ ସୁନା, ମୋର ଧନ, ଆସ ଗୋ ମୋର ଦୂତୀ ନବୀନା, ଆ ଗୋ ମୋର ଦୂତୀ ନବୀନା। ନୁହେଁ ସେ ଦୂତୀ ନୁହେଁ ସେ, ମୋର୍ ଲାଗି ଡାକ ଦୂତୀକେ କୁରକୁରି କୁରକୁରା ହେଲେ ଦେଇକରି ଡାକ ବୋଲଛନ୍ ମତେ। ବାବୁରେ, ସଖା, ଧନ ମାଲିକ ଆମର ଦେଖଲା ବେଲୁ, ସପୁର ମୁହିଁ କେ ମୋର ଦେଖଲା ବେଲୁ, ହେ ମୋର ସପୁର ମୁହିଁ କେ ରେ ଦେଖଲା ବେଲୁ, ମୋର ମନ ଶୀତଲା ବନାରେ ସୁନା। ମୋର ଧନ, ଆସ ଗୋ ମୋର ଦୂତୀ ନବୀନା, ଆ ଗୋ ମୋର ଦୂତୀ ନବୀନା। ସଖା ହୋ। ହଁ, ହଁ। ଆରେ ଡେବ୍ରି ନାକେ ତାର ଗୁନାଟା ପିନ୍ଧିଥା, ତାର ମୁହଁ କେ ନେଉଥା ବେଟି ଗୋ ଦୂତୀ, ମୁହଁ କେ ନେଉଥା ବେଟି। ଏ ପୁଆ, ଗୁନା ମାନେ ବି ମୁହଁ କେ ବେଟି ନଉଛେ। ଗୁନା ମାନେ ମୁହଁ କେ ବେଟି ନେଇବା କେଁ? ହଁ। ନାକେ ଯେନ୍ ଗୁନାଟେ ପିନ୍ଧିଥନ୍, ହଁ। ସେ ଗୁନା ତାକର ମୁହଁ କେ ଚୁପୁ କରି ସୁନ୍ଦର ଦିଶୁଥାଏ। ମୁଇଁ ଯେ ବେଟି ନଉଥିଲା କାଁ ହଲୋ? ବେଟି ନଉଥିଲା ବୋଲେ ଗୁନା ମାନେ ମୁହଁ କେ ବେଟି ନେସି କେଁ? ହଁ, ହଁ। ଆରେ ଡେବ୍ରି ନାକେ ତାର ଗୁନାଟେ ପିନ୍ଧିଥା, ମୁହଁ କେ ନେଉଥା ବେଟି ଗୋ ଦୂତୀ, ମୁହଁ କେ ନେଉଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ଆର୍ ନାଇଁ ପାରୁଛେ ମୁଇଁ ଟାକି ଗୋ ରାନୀ, ନାଇଁ ପାରୁଛେ ମୁଇଁ ଟାକି। ସୁନା କି ରୂପା ତାର ଦିହିତି ଗଢ଼ା ଯାଏ, ସୁନା କି ରୂପା ତାର ଦିହିତି ଗଢ଼ା ଯାଏ, ମୋର ମନ ଶୀତଲା ବନାରେ ସୁନା। ମୋର ଧନ, ମୋର ରାନୀ, ଆସ ଗୋ ମୋର ଦୂତୀ ନବୀନା, ଆ ଗୋ ମୋର ଦୂତୀ ନବୀନା। ବାବୁରେ, ଆର୍ ଗୁଟେ କଥା କାଣା ହେଇଛେ? ଆର୍ କାଣା ମାଖି ଥାୟ ଦିହି ଗୁଟେ ତାର ବାସନା ଯାଏ ଚହଟି ଗୋ ଦୂତୀ, ବାସନା ଯାଏ ଚହଟି। ଆର୍ କାଣା ମାଖବା ପିଲା ହେଟା? କାଣା ମାଖିଥିଲେ? Clinic plus. କାଣା? Clinic plus. ଆରେ କ୍ଲିନିକ୍ ପ୍ଲସ୍ ବସନ୍ ହେଟାକେ। ମୁଇଁ ଯେ କ୍ଲିନିକ୍ ପ୍ଲସ୍ ବୋଲୁଥିଲି। ହେନ୍ତା ନୁହେଁ ସେ। ଆରେ କାଣା ମାଖି ଥାୟ ଦିହି ଗୁଟେ ତାର ବାସନା ଯାଏ ଚହଟି ଗୋ ଦୂତୀ, ବାସନା ଯାଏ ଚହଟି। ଆରେ ଛମ୍ ଛମ୍ ବୟା ତାର ଗୁଡ଼ା ପାୟଲ, ମୋର ତ ଧକ୍ ଧକ୍ କରୁଥା ଛାତି ଗୋ ରାନୀ, ଧକ୍ ଧକ୍ କରୁଥା ଛାତି। ତାକେ ନି ପାଇଲେ ମୋହରା ଖାମି, ମୋହରା ଖାମି ଗୋ, ମୋହରା ଖାମି। ବାବୁରେ, କାଣା? ତୁଇ ମହରାଟେ ଖାଇବୁ? ଆରେ ତାକେ ନି ପାଇଲେ ମହରା ଖାମି ଗୋ, ମହରା ଖାମି, ମୁଇଁ ମହରା ଖାମି। ଆରେ ବିଭିନ୍ନ ରହି ଭାବନାରେ ସୁନା, ମୋର ଧନ, ଆସ ଗୋ ମୋର ଦୂତୀ ନବୀନା, ଆ ଗୋ ମୋର ଦୂତୀ ନବୀନା, ଆସ ଗୋ ମୋର ଦୂତୀ ନବୀନା। ବାବୁରେ, ଦୂତୀ ବୋଲି ଯଦି ଆମକୁ, ଦୂତୀ ଯଦି ଆମକୁ କାଣା ଭାବୁଥିବେ, ସେଟା କହି ନି ପାରେ। ହଁ, ହଁ। ଆରେ ଧନୀ କରି ପରି ଘେଉଛେ। ଆରେ ଜମିନ ଆସମାନ ପର ପଡୁଛେ। ଦନ୍ଦରେ ବିଧାତା। ରାଧାକେ ପ୍ୟାର ନାଇଁ କରିଥିଲେ ଗୋ ଦୂତୀ, ଡାକବାର ନାଇଁ ପଡ଼ିଥିତା। କାଁ ବୋଲଛ ସଖୀ? ଏ ସଖା, ସଖା, ଆମେ ସଖୀ ବୋଲୁଛୁ। ମହା ମୁସ୍କିଲ ବୋଧେ ଓଡ଼ିଆ ଭିତରେ ଇଂଲିଶ ମିଶି ଯିବାରଟା ନାଇଁ କି ନି? ବାବୁରେ, ରାଧାକେ ପ୍ୟାର ନାଇଁ କରିଥିଲେ ଗୋ ଦୂତୀ, ତମକୁ ଡାକବାର ନାଇଁ ପଡ଼ିଥିତା। ଦୂତୀକେ ଡାକିଥିତା କହ। ଆରେ ମୋର୍ ମାଇକେ ମୁଇଁ ଯଦି ବଲ୍ ନି ପାଇଥିଲେ ମୁଇଁ ଡାକିଥିତି କା? ତୁମେ କହ ସଖା। ତୁମେ ମୋର୍ ମା, ତୁମେ ମୋର୍ ବାପା, ତୁମେ ମୋର୍ କକା, ତୁମେ ମୋର୍ କାକି, ତୁମେ ମୋର୍ ମାଉସୀ, ତୁମେ ମୋର୍ ମଉସା, ତୁମେ ମୋର୍ ବଡ଼ମା, ତୁମେ ମୋର୍ କାକି, ତୁମେ ମୋର୍ ମାଝି, ତୁମେ ମୋର୍ କନିଆ। ମତେ ମାଝି, କନିଆ, କାଣା କାଣା, କାଣା କାଣା ବୋଲଛେ। ନାଇଁ ସଖା, ତୁମେ ମୋର୍ ମାଉସୀ, ତୁମେ ମୋର୍ କନ୍ୟା ବହିନୀ। କନ୍ୟା ମାନେ ଝିଅ, ମାଉସୀ ମାନେ ନିଜର ମାର ବହେନ ଯେନ୍ଟା। ମାଉସୀ, କନିଆ, ନାକ ଫଟେଇ ଦେତି। କୃଷ୍ଣ ହେଇଛେ। ଯେ ଶୁଣ ତ, ମାଉସୀ ମୁଇଁ ବଇନି, ଛୁଆ ଲୋକଟୁ ଯଦି ମାଉସୀ ଜାଗାରେ ହେ ମାହାଜି ହେଇଯାଇଥିବା ବୋଲେ କାଁ କର୍ମା? ବଏଲା ବଏଲା, ବବା ବି ବଏଲା ବଏଲା, କାକି ବି ବଏଲା ବଏଲା, ମାଉସୀ ବି ବଏଲା ବଏଲା। ଇ କନିଆ ମାଝି। ଆରେ କନ୍ୟା ମାନେ ଝିଅ, ତମକୁ ମୋର ଝିଅ ସମାନ ଭାବନି। ଓହୋ, ମୁଇଁ ତମର ଝିଅ। ଆର୍ ମାଉସୀ ମାନେ ମୋର ମାର ବହେନ ସମାନ ଭାବନି। ଓହୋ, ଠିକ୍ କହୁଛ। ବାବୁରେ, ଆରେ ଧନୀ କରି ପାରି ପାରି ଗାଉଛ। ଆରେ ଜମିନ ଆସମାନ ପର ପଡୁଛେ ଦାଦା ବିଧାତା। ରାଧାକେ ପ୍ୟାର ନାଇଁ କରିଥିଲେ ଗୋ ଦୂତୀ ବନେ ହେଇଥିତା। ରାଧାକେ ପ୍ୟାର ନାଇଁ କରିଥିଲେ ଗୋ ରାନୀ ବନେ ହେଇଥିତା। ମାଇକେ ପ୍ୟାର ନାଇଁ କରିଥିଲେ ଗୋ ମୁଇଁ ତ ବନେ ହେଇଥିତା। ରାଧାକେ ପ୍ୟାର ନାଇଁ କରିଥିଲେ ଗୋ ମୁଇଁ ତ ବନେ ହେଇଥିତା। ବାବୁରେ, ଗୋପପୁରିଆ ଲୋକ୍ ଆମେ କାଣା ପାଏମୁ? ଆରେ କବର ଘରେ ରହସି ମୁଇଁ ରେ ସେ ତ ପର ପିଲିଂ ବାଲି। ଚାଷୀ ଘରର ପରଜା ପିଲାରା କହ କାଁ ପାରବା ଚଲି। କବର ଘରେ ରହସି ମୁଇଁ ରେ ସେ ତ ପର ପିଲିଂ ବାଲି। ଏ ଚାଷୀ ଘରର ପରଜା ପିଲାରା କହ କାଁ ପାରବା ଚଲି। ଆରେ ଦୁଇ ଦିନିଆ କାଁ ଦର୍ପଣ ଦେଖେଇ ଛାଡ଼ିଲେ ମତେ ପଲାବା। ବଣ ଘର ଝିଅ ପଲକ ଛାଡ଼ିରେ ଖତେ କାଁ ଶୁଇ ପାରବା। ଭଙ୍ଗା ଘରେ ରାନୀ କାଚ ଖଜନା। ଆରେ ଧନୀ ଛାଡ଼ି ଗରିବ ପିଲା ନ ମାନ। ଭଙ୍ଗା ଘରେ ରାନୀ କାଚ ଖଜନା। ଧନୀ ଛାଡ଼ି ଗରିବ ପିଲା ନ ମାନ। ହାୟ ହାୟ ରେ ବିଧାତା। ରାଧାକେ ପ୍ୟାର ନାଇଁ କରିଥିଲେ ରେ ମୁଇଁ ତ ବନେ ହେଇଥିତା। ମାଇକେ ପ୍ୟାର ନାଇଁ କରିଥିଲେ ରେ ମୁଇଁ ତ ବନେ ହେଇଥିତା। ରାଇକେ ପ୍ୟାର ନାଇଁ କରିଥିଲେ ରେ ମୁଇଁ ତ ବନେ ହେଇଥିତା। ଆର୍ ଆସରେ ଗୋପାଳ ଦୂତୀ କା ନାରୀ, ସ୍ୱର୍ଗରେ ନାରଦ ଥିଲେ ଯେପରି। ଆଚ୍ଛା। ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆର୍ ଗୋପର ବାରତା ଜାଣିଛ ସିନାରେ ଶତ୍ରୁ ହେଲା କାମବାଣୀ। ଆର୍ ବହନରେ ଆଶା ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତୀ ଚତୁରୀ। ସଖୀ, ନେବ ସଖୀ ଆବେ ତ ଏହେଦେ ବୋଲଛେ।